ଲୁକଙ୍କର ସାଙ୍ଗେ ବିସ୍ଥାପିତ ହେଇଗଲେ ମହାପ୍ରଭୁ। ଆଜ୍ଞା ହଁ, ଲୋୟର ସୁକତେଲ ପ୍ରୋଜେକ୍ଟ ଲାଗି ବଲାଙ୍ଗୀର ଜିଲ୍ଲାର ଖୁଣ୍ଟପାଲି ଆର୍ ଗର୍ଜନ ଗାଁର ମହାପ୍ରଭୁ ବିସ୍ଥାପିତ। କଥା ଶୁନବାର୍ ଲାଗି ଅଡ୍ ଲାଗୁଥିଲେ ଭିଲ୍ ସତ୍। ଇହାଦେ ଖାଲି ବିଧି ରକ୍ଷା ଲାଗି ଯାତ୍ରା ପାଳନ କରୁଛନ୍ ଲୋକ୍, ଲୁରୁଛନ୍ ଗାଁର ରଥ ଆର୍ ମହାପ୍ରଭୁଙ୍କର ପୂଜା ପାଠ। ଦେଖୁନ୍ ଆମର ଗ୍ରାଉଣ୍ଡ ଜିରୋ ରିପୋର୍ଟ। ଆର୍ ହେଲେ ବି ଗାଁଟା ଗାଁ, ଯାହା ହେଲେ ବି ଗାଁଟା ଗାଁ। ଯେନ୍ନା ଆମର୍ ସାତ ପୁରୁଷା ଭିଟା ମାଟି, ଆର୍ ସବୁ ଇହାଦେ ସୋର୍ ହେଇଯାଉଛେ। ଗାଁର୍ ସେ ମୁଣ୍ଡକେ କେନ୍ତା କରି କାଲିଆ ପହଣ୍ଡି ହେଇକରି ଯାଉଥିଲେ, କେନ୍ତା କରି ଆମେ ନାଚି ନାଚି ଗୀତ ଗାଉଥିଲୁ, କେନ୍ତା କରି ରଥ ଟଣା ହଉଥିଲା, କେନ୍ତା କରି ଡାହୁକ ଗୀତ ଗାଉଥିଲା, ସବୁ ଇହାଦେ ସୋର୍ ହେଇଯାଉଛେ। ଶୁନଲେ ତ, କହେଲା ବେଲକେ ମନର ଦୁଃଖ କେନ୍ତା ବାହାରି ଯାଉଛେ। ନିଜର ଗାଁ କଥା କେତେ ସୋର୍ କରୁଛନ୍। ଦିନ ଥିଲା ମହାପ୍ରଭୁଙ୍କର ରଥଯାତ୍ରା ବେଲକେ ଖୁଣ୍ଟପାଲି ଗାଁ ଡାଣେ ମହାପ୍ରଭୁ ଉଛଲି ଉଛଲି କରି ପହଣ୍ଡି ହେଉଥିଲେ। ଲୁକେ କେତନି ଉସତ ହେଇ ମହାପ୍ରଭୁଙ୍କର ଯାତ୍ରା କରୁଥିଲେ। 9 ଦିନ ଧରି ଯାତ୍ରା ହେଉଥିଲା। ହେଲେ ଇହାଦେ ବିସ୍ଥାପିତ କଲୋନୀର ଇ ଜାଗାରେ ବିଧି ପାଲନ ହେଉଛି। ବଲାଙ୍ଗୀର ଜିଲ୍ଲାର ବୁଡ଼ି ଏରିଆ ଖୁଣ୍ଟପାଲି, ସେନେ ମହାପ୍ରଭୁ ଜଗନ୍ନାଥଙ୍କର ମନ୍ଦିର ଆଜି ଭିଲ୍ ଅଛେ। ହେଲେ ମହାପ୍ରଭୁଙ୍କର ଯାତ୍ରା ଦିନେ ସେନେ ତାଲା ମରା ହେଇଛେ। ସିଂହଦ୍ୱାର ବନ୍ଦ, ପତିତ ପାବନ ପତାକା ଚିରି ହେଇଗଲାନ, ରଥ ଭିଲ୍ ଠିଆ ହେଇଛେ। ହେଲେ ଆଜି ଶ୍ରୀହୀନ ମନ୍ଦିର ଆର୍ ରଥ। ଦେଖୁନ୍ ଇ ଚିତ୍ରକେ, ଯେତେବେଲେ ନିଜେ ମହାପ୍ରଭୁ ବିସ୍ଥାପିତ ହେଉଥିଲେ, ସେ ସମୟନେ କେନ୍ତା ଦୁଃଖମନା ଥିଲେ ଲୋକ୍ ଆର୍ ନିଜେ ମହାପ୍ରଭୁ। ସୋର୍ କରୁଛୁଁ, ସୋର୍ କରୁଛୁଁ ଯେ ବହୁତ ବାଧା ହେଇଯାଉଛେ। କେତେ ନି କେତେ ବାଧା ହେଇଯାଉଛେ। ଆମେ କେନ୍ତା କରି ଇଠାନେ ଆସ୍ଲୁ ଯେ ଇଟା ଫେନ୍ ବନଉଛେ, ମୁଇଁ କେନ୍ତା କରି ରହେମି, ମହାପ୍ରଭୁ ପାଖେ ରହେମି ବୋଲିକରି ମହାପ୍ରଭୁ ମତେ ଆନ୍ଲେ ଗୋ ବାପା। ମୁଇଁ 4 ବରଷ ସେନ ରହେଲି, ବହୁତ କଷ୍ଟରେ ରହେଲି। ଇନ ନାଇଁ ହେବାର୍ ବାପା, ସେନ ବହୁତ ହଉଥିଲା। କୀର୍ତ୍ତନ ମର୍ଦ୍ଦନ ସବୁ ହେଇକରି ଆସ୍ଲା ବେଲେ ବହୁତ। ଜନ୍ମ ମାଟିଟା ମାଟି, ମୂଳରୁ ଶୁନି ଆମେ ଧୂଲି ବାଲି ଖେଲିକିରି ବଢ଼ିଥିଲୁ। ଆମର୍ ବାପା ଅଜା କଲାଟା ଆମେ ଦେଖିଥିଲୁ। ତ ଏନ୍ତି ଗୁଟେ ଗୁଟେ ରାତି ଆଏସି ଯେ ସବୁ ଯେତେ ସୋର୍ କରିକିରି ଝୁମରା ତ ନାଇଁ ହୁଏ, ବହୁତ କାନ୍ଦି ଲାଗ୍ସି। ଆଉ ବହୁତ ହଡ଼ବଡ଼ିରେ ସରକାର ଆମକୁ ଗୋହଡ଼ି ଦେଲେ, ପୁଲିସ ଫୁଲିସ ଅନେକ ବୁଲଡୋଜର ଲଗେଇକରି। ତ ସେନ୍ତା ଠାକୁରଙ୍କର ମନ୍ଦିର ବି ପଡ଼ିଛେ, ଆର୍ ଆମେ ଯେ ଯାର୍ ହିସାବେ ପଲେଇ ଆସ୍ଲୁ। ଲୋୟର ସୁକତେଲ ପ୍ରୋଜେକ୍ଟ ଇଥର କାର୍ଯ୍ୟକ୍ଷମ ହେବା। ହେଥିର୍ ଲାଗି ଡେମ୍ରେ ନିୟମ ହିସାବେ ପାଏନ୍ ରଖାଯାଉଛେ। 15 ଗାଁ ପୁରା, 14 ଗାଁ ଆଂଶିକ ବିସ୍ଥାପିତ ହେଇଛନ୍। ହେଲେ ଗାଁମାନକୁ ଥିବାର ଜଗନ୍ନାଥ ମନ୍ଦିରମାନେ ମୁଡ଼କେ ଉପର କରି ଠିଆଡ଼ ହେଇଛନ୍ ପାଏନ୍ ଭିତରେ। ଇହାଦେ ଗର୍ଜନ ଗାଁର ଇ ଚିତ୍ରକେ ଦେଖୁନ୍। ଗର୍ଜନ ଗାଁ ପୁରା ବିସ୍ଥାପିତ, ହେଲେ ବିସ୍ଥାପିତ କଲୋନୀକେ ଲୁକେ ନାଇଁ ଯିବାର। ଇନର ଜଗନ୍ନାଥ ମନ୍ଦିରେ ଭିଲ୍ ତାଲା ମରା ହେଇଛେ। ଇହାଦେ ମହାପ୍ରଭୁ ମନ୍ଦିର ଛାଡ଼ି କ୍ଲବ ଘରେ। 300 ବଛର ଜୁନ୍ହା ମନ୍ଦିରେ ଇହାଦେ ରୀତିନୀତି ବନ୍ଦ। ଶୁଣୁନ୍ କାଣା କହୁଛନ୍ ମା ମାଉସୀ ମାନେ। ଆମର୍ ମହାପ୍ରଭୁ ଯେତେବେଲେ ହଉଥିଲେ କାଲିଆ ଗମିରାଠୁ ବାହାରୁଥିଲେ, ଆମକେ ପୁରୀ ରଥ ବାଗି ଲାଗୁଥିଲା। ତାକର୍ ପଛେ ପଛେ ଗୋପୀମାନେ ଯେନ୍ତା ଆଏସୁନ୍, ସେନ୍ତା ଧାଇଁ ଯାଉଥିଲୁ ରଥକେ ଧରି କରି ସମସ୍ତେ। ଆମେ ଛାଡ଼ବାର୍ ନି ତାଲି ବି ଗାଁ ଲୋକ୍। ମୋର୍ ପୁଅମାନେ ବି, ମୋର୍ ପୁଅ ଅଛେ ତାଲି, ଗାଇ ଦାମୁରି ଅଛେ ତାଲି, ଆର୍ କେତେ ଲୋକ୍ ଅଛନ୍ ତାଲି। ଯେନ୍ ଦିନେ ଆମକୁ ମନ୍ଦିର ସରକାର, ଏଟା ଗାଁ ମଝିରେ ମନ୍ଦିରଟା ଥିଲା, ଆଗରୁ ଯାତ୍ରା ପର୍ବ ବହୁତ ଲୋକ ଏଟା ଜମୁଥିଲେ, ତାର ମଜା ଲାଗୁଥିଲା। ହେତେ ଲୋଅର ସୁକତେଲ ଡ୍ୟାମରେ ତ ମନ୍ଦିର ବୁଡ଼ିଗଲା, ଗାଁବାସୀ ବି ସବୁ ପଲେଇ ଗଲେ, ନିଜର କ୍ଷେତମାନକୁ ରହିଲେ। ବୋଇଲେ ମହାପ୍ରଭୁଙ୍କୁ ବାଧ୍ୟ ହୋଇ ଆମେ ଗାଁ କଲ୍ୟାଣ ମଣ୍ଡପରେ ରଖିଛୁଁ। ଆମର ମନ୍ଦିର ତ ତିନି ଥାକିଆ ମନ୍ଦିର ଥିଲା। ସେତେବେଳେ ମହାପ୍ରଭୁଙ୍କୁ ଏଠାନୁ ନେଲୁ, ଗ୍ରାମବାସୀ ସମସ୍ତେ କାନ୍ଦି ପକଉଥିଲେ। ମା, ମାଏଟ୍, ମଶାଣି ଆର୍ ମନ୍ଦିର ସାଙ୍ଗେ ଜୀବନ ଜୀବିକାର ଲାଗି ଅଲଗା ଜାଗାକେ ଚାଲି ଯିବାରଟାକେ ବିସ୍ଥାପନ କହେସନ୍। ଆର୍ ବିସ୍ଥାପନ ଦୁଃଖ ଯେ ଭୁଗିଛେ ସେ ଜାନିଛେ। ଖାଲି ମୁନୁଷ୍ ବିସ୍ଥାପିତ ହେସି, ହେଟା ନାଇଁ ସେ, ଭକ୍ତର ସାଙ୍ଗେ ଭଗବାନ ବି ବିସ୍ଥାପନ ହେସନ୍। ଯେନ୍ତା ବଲାଙ୍ଗୀର ଜିଲ୍ଲାର ଜୀବନ ରେଖା ଲୋୟର ସୁକତେଲରେ ବିସ୍ଥାପିତ ଜଗନ୍ନାଥ। ବଲାଙ୍ଗୀରରୁ ଘଟେଶ୍ୱର ଆର୍ କ୍ୟାମେରା ପର୍ସନ ଆଶିଷଙ୍କର ସାଙ୍ଗେ ମନୋରଞ୍ଜନ, ଓଟିଭି।